ଜୟ ମା ସମଲେଇ, welcome to my new vlog। ଆଉ ଆଜକା ଆମେ ଯାଉଛୁଁ ଝାଡ଼େଶ୍ୱର ମନ୍ଦିର, ଝାରସୁଗୁଡ଼ା। ଦେଖିପାର, ମୋର୍ ପଛଦି ଅଛନ୍ ମହେଶ ଆଉ ବୁଲୁଦା। ଆଉ ଏନୁ ଝାରସୁଗୁଡ଼ା ଝାଡ଼େଶ୍ୱର ମନ୍ଦିର 41ରୁ 50 କିଲୋମିଟର ହେନ୍ତା ହେବା ନା? ହଁ, 50 କିଲୋମିଟର ଉପରେ ହେବା। ଆଉ ଏସନୁ ବାହାରୁଛୁଁ, ଇଟା 12 ବଜଲାନ, 12 ବଜେ କେତେ ବଜେ ପହଞ୍ଚୁଛୁଁ। ଆଉ ମତେ ଦେଖ, ପ୍ୟାଣ୍ଟ ନୁହେଁ ବର୍ଷେ, ଲେକିନ୍ ମୁଇଁ ରେନକୋଟ୍ର ପ୍ୟାଣ୍ଟଟା ଲଗେଇ ଦେଇଛେ, ଲେକିନ୍ କେଡ଼େ ଗୋଡ଼ ବାହାରି। ବୋଇଲେ ଡାଇରେକ୍ଟ ସେନୁ ଯାଇକରି ଭେଟ୍ ପଡୁଛୁଁ। ଏଇଟା ରେଙ୍ଗାଲି ପେଟ୍ରୋଲ ପମ୍ପରେ ତେଲ୍ ଭରେଇ କରି ଏଇଟା ବାହାରୁଛୁଁ। ଆଉ ଏନ୍ଜୟ କର। ଦେଖିପାରୁଥିବ, ଲଫଙ୍ଗା ଜଷ୍ଟ ପହାର୍ ହେଇକରି ଇଟା ଯାଉଛୁଁ। ମୁକେଶ ଏକଲା ଚଲଉଛେ ତ ସୁଟିଂ କରି ନାଇଁ ପାରେ, ଏଥିର୍ ଲାଗି ମୁଇଁ କହି ଲାଗୁଛେଁ ତାର୍ ଭିଡିଓ ଲାଗି। ଏ ମୁକେଶ, ଇଆଡ଼େ ଟିକେ ଦେଖ ତ। ଯଉଁ ଯିମା, କେନ୍ତା କେନ୍ତା ହେବା ଯେ ଦେଖାମୁ ସମକୁ। ମୁକେଶର ତ ମୋଟୋ ଭ୍ଲଗ୍ ସେଟଅପ୍ ନାଇଁନ, ମୁଇଁ ସୁଟ୍ କରୁଛେଁ, ଦେଇଦେମି ତାକେ। ହବା, ହେତି କିଛି କଥା ନାଇଁ, ହେତ୍କି ତ କରବାର୍ କଥା। ଦେଖ, ପେଟ୍ରୋଲ ପମ୍ପ ମାନେ ଜାଗା ଜାଗା ଅଛି, ଇଆଡ଼େ ହେଲେ ପେଟ୍ରୋଲ ପମ୍ପର ଅଭାବ ନାଇଁ ହୁଏ। ଦେଖ, ଇଟା ଗୁଟେ, ଇଟା ଗୁଟେ ଲାଗିଛି, ତାର୍ ପରେ କେତେ କେତେ ଅଛି। ସୁଗୁଡ଼ା ସାଇଡ୍ ଆଇବ ବୋଲେ ଦେଖ କେତେ କନଷ୍ଟ୍ରକ୍ସନ୍, କାଁ ବୋଲସନ୍, କନଷ୍ଟ୍ରକ୍ସନ୍ ଚାଲିଛେ ନାଇଁ? अरे, कहना क्या चाहते हो? ଆମର୍ ଭାଷାରେ ଘର୍ ବନା ଚାଲିଛେ ଦେଖ। ଆଉ ଆଗକେ ଯାଉଁ, କାଣା କାଣା ହଉଛେ ଯେ ଦେଖାମା ସବୁ। ଆମର୍ ତ ଗୁଗୁଲ୍ ମ୍ୟାପ୍ କିଛି ନାଇଁନ, ମୋବାଇଲରେ ମୋର୍ ସୁଟ୍ ହଉଛେ। ମୁକେଶ ଲଗେଇ କରି ଦେଖଉଛେ କେନ୍ତି ନେବା ସେଆଡ଼େ ଯିମା। ଆଉ ବଂଶୀମାଲ ଆସିଗଲୁନ। ଇନୁ ଆଉ କେତେ ଦୂର୍ ଥିବା ଯେ, ଆହୁରି ଯେତ୍କି ଦୂର୍ ବି ଥିବା ଯିମା, କାଣା ଅଛି। ଇ ରୋଡ୍ରେ ଫାର୍ଷ୍ଟ ଟାଇମ୍ ଆସୁଛେଁ ହେଲା, ଇଆଡ଼େ ଏତେ ଜାନା ଆନା ନାଇଁ କରୁଥେଁ। ବେଶୀ କରି ମୁଇଁ ବ୍ରିଜ୍ ହେଇଗଲା କି ସିଆଡ଼ୁ ଝାରସୁଗୁଡ଼ା ହେଲେ ବି ସିଆଡ଼ୁ ଆସୁଥିଲୁ, ବାକି ଇଆଡ଼ୁ ଆସ୍ଲେ କାଣା କି ଝାରସୁଗୁଡ଼ା ଷ୍ଟେସନ୍ରୁ ଜଷ୍ଟ 3 କିଲୋମିଟର ଯିବାର୍କେ ପଡ଼ବା, ହେଥିର୍ଲାଗି ଇ ରାସ୍ତାଟା ଚୁଜ୍ କରିଛୁଁ। ଦେଖ, ପେଟ୍ରୋଲ ପମ୍ପର ଅଭାବ ନାଇଁ ଇ ରୋଡ୍ ଆଏବ ବୋଲେ, ଇଆଡ଼େ ନେଲେ ସିଆଡ଼େ ଯେନ୍ତି ଗୁଟେ ହେଲେ ପେଟ୍ରୋଲ ପମ୍ପ ଥିବା। ହେଲା, ବାକି ଏନ୍ତା ଟ୍ରକ୍ ମାନେ ଚାଲୁଥିସି, ତାକର୍ ପଛେ ପଛେ ଟିକେ ଦେଖିକରି ସତର୍କରେ ଯିବ, କାଏଁ ଯେ ବୋଲେ ତାକର୍ ଇଣ୍ଡିକେଟର ଦେଇ ଦେଇଥିବେ, ସୋର୍ ନାଇଁ ଥାଏ ଟ୍ରକ୍ ବାଲେକର୍, ପ୍ରାୟ ଲୋକର୍। ବାକି ସଭେ ଏନ୍ତା ନାଇଁ ଥାନ୍, ସ୍ପିଡ୍ ଲିମିଟ୍ 80 ଦିଆହେଇଛେ, ବାକି 80ରେ ନାଇଁ ଯିବାର୍ ଆମେ, 50, 60 ଲାଷ୍ଟ, ଲାଷ୍ଟ 60 ଏତ୍କିରେ କଭର୍ କରୁଛୁଁ। ଦେଖ, ଏଇ କେନ୍ତା ଦୌଡ଼େ ଦୌଡ଼େ ଚାଲୁଛେ, ଏକଲା ଅଛେ ନା, ଆଉ ତାର୍ କିଛି ଟେନସନ୍ ନାଇଁ। ସୁଟ୍ ତ ମୁଇଁ କରିଦଉଛେଁ, ଦେଖୁଁ କାଣା କାଣା ହଉଛେ ଯେ ଆଗ୍କେ। ଯଦି ବର୍ଷା ହେବା ବେଲେ ତ ରେନିକୋଟ୍ ଧରିଛୁଁ, ଲଗେଇଦେମୁ। ମନ୍ଦିର୍କେ ପହଞ୍ଚି ଗଲୁନ 1.5 ଘଣ୍ଟା ବାଦ ଡ୍ରାଇଭ୍ କରି କରି। ଆଉ ଏଟା ମନ୍ଦିର୍କେ ଯାଉଛୁଁ। କେତେ ଭିଡ଼ ଅଛନ୍ ଯେ ମନ୍ଦିର୍ ନୁ। ଆଉ ଏଟା ଯାଉଛୁଁ, ଏଟା ଦେଖ ମନ୍ଦିର୍ର ଗେଟ୍। ଆଉ ଏଟା ଦେଖ ଦୁହି ବାଟେ ଯାଉଛନ୍, ଆଉ ଏଟା ମନ୍ଦିର୍କେ ଚାଲଲୁ ଏବେ। କେତେ ଭିଡ଼ ଅଛେ ମନ୍ଦିର୍ ନୁ, ପୁରା ପୁରା ଭିଡ଼ ଅଛନ୍ ଝାଡ଼େଶ୍ୱର ମନ୍ଦିର୍କେ। ଆଉ ଦେଖିପାର କେତେ ଜୁନା ଅଛେ। ମଙ୍ଗଳସୁତ୍ର 50 ଟଙ୍କା, ପାୟଲ 50 ଟଙ୍କା, ଗ୍ରୀନ୍ କାନଫୁଲ 40 ଟଙ୍କା, ଗ୍ରୀନ୍ 30 ଟଙ୍କା। ପୁରା ବହୁତ ଭିଡ଼ ଅଛନ୍, ଦେଖୁଛ, ଆଗଦି ଆଗଦି ପଲେଇ ଯାଇଛନ୍, ମତେ ପଛଦି ରଖିଦେଇଛନ୍। ଆମେ ତାକର୍ ପଛଦି ଯାଉଛେ ଚାଲତେ ଚାଲତେ। କାଁଟେ ପିଲଉଛେ ଶୁନ। ବହୁତ ଭିଡ଼ ଅଛନ୍ ଆଜକେ ମନ୍ଦିରରେ। ସୋମବାର ହେ, ଲାଷ୍ଟ ସୋମବାର ହେ, ହେଥିଲାଗି ସଭେ ମନ୍ଦିରକେ ଆଇଛନ୍। ବହୁତ ଭିଡ଼ ଥିଲେ, ଏତେ ସମସ୍ତେ ଛାଡ଼ି ଛାଡ଼ି ଭାଗି ଗଲେ। ଏବେ ମନ୍ଦିରକେ ଯାଉଛୁଁ ଆଉ ପୂଜା ସାମାନ ଘିନି ପକାଲୁନ, ଏଟା ଯାଉଛୁଁ ମନ୍ଦିରକେ ଏଣ୍ଟ୍ରି ମାରୁଛୁଁ। ଆଉ ମନ୍ଦିର ଦେଖଉଛେଁ ତମକୁ। ଯାଉଛୁଁ, ପାଏନ୍ ଗୋଡ଼ ହାତ ଧୋଉଛନ୍, ଆମେ ବି ଧୋଇମୁ ଇନୁ। ଆଉ ମନ୍ଦିର ଦେଖିପାର, ଏଇଟା ରହେଲା। ଏଠୁ ଆମେ ଭିତରକେ ପୂଜା ପୂଜି କରି କରି ସବୁ ଦେଖାମୁ। ଆଉ ଦେଖିପାରବ, ଦୁହି ପଟ ଚାଲି ଚାଲି ଯାଉଛନ୍ ମୋର୍ ଆଗଦି। ଆଉ ଏଟା ମନ୍ଦିର ଦେଖ, କେନ୍ କେନ୍ ଯିମୁ ଯେ ଟିକେ ଜାନି ନାଇଁ ପାରବାର୍, ଲେକିନ୍ ଯିବୁ ଏବେ। ଭିତରକେ ପହଞ୍ଚି ଗଲୁନ, ଏଟା ମନ୍ଦିରକେ ଯାଉଛୁଁ ଭିତରକେ। ଆଉ ଦେଖିପାରବ କେତେ ଭିଡ଼ ଅଛନ୍ ମନ୍ଦିରରେ, ପୂଜା କରୁଛନ୍। ଆଉ ଦେଖିପାରବ ମହାପ୍ରଭୁ ବହୁତ ଅଛନ୍, ମାନେ ବସିଛନ୍ ବି। ଆଉ ଏଠି ମହାପ୍ରଭୁ ଅଛନ୍, ଇନୁ ବି ପୂଜା କରୁଛନ୍ ମହାପ୍ରଭୁକୁ। ଆଉ ଏଠି ପୂଜା, ଇନୁ ମହାପ୍ରଭୁକୁ ପୂଜା କରୁଛନ୍, ଏଠି ହନୁମାନ ମହାପ୍ରଭୁ ଅଛନ୍, ଏଠି ପୂଜା କରୁଛନ୍। ମନ୍ଦିର ଦେଖିପାରବ ବହୁତ ଭିଡ଼ ଥିଲା, ଆଉ ଏସବୁ ପଲେଇ ଗଲେନ। ଦେଖିପାରବ ପୁରା ମନ୍ଦିର ଭିଡ଼ ଅଛେ, ଆଉ ଏଟା ଦେଖିପାରବ ପୂଜା କରୁଛନ୍। ଆଉ ଆମେ ଏଠି ଯାଉଛୁଁ, ପରିକ୍ରମା କରୁଛୁଁ, ଦେଖିପାରବ ଏଠି ମହାପ୍ରଭୁଙ୍କୁ ପୂଜା କରି ଯାଉଛୁଁ ମନ୍ଦିରକୁ। ଆଉ ମୁଇଁ ମନ୍ଦିର ପରିକ୍ରମା କରୁଛେଁ, ମହାପ୍ରଭୁ, ଗଣେଶ ମହାପ୍ରଭୁ। ଆଉ ଆମେ ଏଟା ଚାଲି ଚାଲି ଯାଉଛେଁ। ହଁ, ଏଟା ଦେଖିବା ପରିକ୍ରମା କରି ଯାଉଛେଁ। ଏଇ ରାଞ୍ଚି ଅଛି ଯିବା। ତ ମନ୍ଦିର ପୁରା ପରିକ୍ରମା ଗୁଟେ କରିଦେଉଛେଁ। ଆଉ ଏଇ ସାଇଡ଼୍ ହନୁମାନ ମହାପ୍ରଭୁର ମନ୍ଦିର ଅଛି, ଦେଖିପାରୁଥିବେ ଏଇ ସାଇଡ଼୍। ଆଉ ଆମେ ଏଠି ଯାଉଛୁ, ଗୋଟେ ମନ୍ଦିର ପରିକ୍ରମା କରିଦେଲି, ଆଉ ବାହାରକୁ ଏଇନୁ। ମନ୍ଦିର ଭିତରେ ପୂଜା ପୂଜି କରି ସାରିଲିନ, ଆଉ ଏଠି ଟୀକା ମାଖୁଛନ୍ ମହାପ୍ରଭୁର। ଆଉ ଆମେ ଏଠି ପୂଜା ପୂଜି କରି କରି ଏଇଟା ବାହାରକୁ ଏବେ, ଆଉ ମନ୍ଦିର ବାହାରେ ସବୁଠି ପୁରା କିନା ଦେଖିପାରବ କେତେ ମନ୍ଦିର ଭିଡ଼ ଅଛନ୍। ତ ଚାଲ ଆମେ ଏବେ ବାହାରକେ ଯିମା, ସବୁ ବୁଲମି ଆଉ ତମକୁ ବି ଦେଖାମି। ଦେଖିପାରବ ମନ୍ଦିର ବ୍ୟାକଗ୍ରାଉଣ୍ଡ କେନ୍ତା ଦିଶୁଛେ, ବ୍ୟାକ୍ ସାଇଡ଼୍ ବି ମାନେ ନା, ତ ବ୍ୟାକ୍ ସାଇଡ଼୍ କେନ୍ତା ଅଛେ। ଆଉ ଏଇଟା ଯାଉଛୁଁ, ମୁଇଁ ପଛେ ପଛେ ବି ଯାଉଛେଁ, ବୁଲି ଯାଉଛେଁ ତାକର୍ ସାଙ୍ଗେ ବି କାହିଁ ଯାଉଛନ୍ ଯେ। ଆଉ ଦେଖିପାରବ ପକ୍ଷୀ ଗୁରା କେନ୍ତା କିଲଉଛନ୍, ଉପରେ ଘରା କେତେ ଅଛେ ପକ୍ଷୀ ଘରା ମାନେ। ଏଟା ଚାଲି ଚାଲି ଯାଉଛୁଁ, ଆମେ ବି ବୁଲା କେନ୍ତା ଟିକେ କରିଛୁଁ, ଫଟୋ ଫୁଟା ଟିକେ ହେଇଯିମୁ। ଦେଖିପାରବ ଜିରାଫ ଯୁଡ଼େ। ଚାଲି ଚାଲି ଯାଉଛୁଁ, ବୁଲି ଯାଉଛୁଁ ସବୁଠି ଟିକେ ଟିକେ। ଏଇଠି ମନ୍ଦିରର ଗୁଟେ ବନ୍ଧ ଦିଆହେଇଛେ, ଏଇଠି ବୁଲି ହବ। ଦେଖ, ଗୋଡ଼ ହାତ ଧୋଉଛୁଁ। ଆଉ ଏଇଠି ଆମେ ଯାଉଛୁଁ ଭିତର ଦି, ଆଉ ଫଟୋ ଫୁଟା ଆମର କେନ୍ କେନ୍ ପାର୍କ ଫାର୍କ ଅଛେ ବୋଇଲେ ଜଣାଯିବା। ଯାଉଁ ଆମେ ବି ଯାଉଛୁଁ। ଏବେ ପାର୍କ ଦିଆଯାଇଛେ ସାୟଦ, ମନ୍ଦିର ପାର୍କ ଗୁଟେ ଦିଆଯାଇଛେ। ଆଉ ଏଟା ଯୁଡ଼େ ଜିରାଫ ଦେଖିପାରବ। ଆଉ ଏମାନେ ଫଟୋ ଫୁଟା ହଉଛନ୍ ଭିତରକେ ଢୁକି କରି। ଆଉ ଏଟା ଝରନା ଗୁଟେ ଦିଆହେଇଥିଲା ସାୟଦ, ଯେ ପାନି ନାଇଁ ବାହାରବା। ଆଉ ବସିଛନ୍ ଛୁଆ ପିଲାମାନେ, ଆଉ ହେଦି ବି ବୁଲୁଛନ୍ ପାର୍କ ଭିତରେ। ଦେଖିପାରବ ପିଲାମାନେ କେତେ ଅଛନ୍, ଆଉ ସବୁଦି ଯିଏ ଯେନ୍ତା ବୁଲୁଛେ। ଆଉ ମନ୍ଦିର ଦେଖ, ଇନୁ ଦିଶୁଥିବା। ଫଟୋ ଫୁଟା ହେଇଯାଉଛୁଁ, ଆଉ ଦେଖିପାରବେ ଛୁଆମାନେ ବି ମୋର୍ ପଦ୍ଦି ଦେଖ କେତେ ଫଟୋ ହଉଛନ୍। ଏଟା ଗଛ୍ ଗୁଟେ ଦେଖିପାରବେ। ବରଗଛଟେ ବହୁତ। ମୁଇଁ କାଁ କରିବି, ମୁଇଁ ଇନ ଥିଲେ ଘିଚ୍ମି ବୋ, ତୁଇ ଯା। ଆଉ ଆମେ ବି ଫଟୋ ଫୁଟା ଟିକେ ହେଇଯାଉଁ। ମନ୍ଦିର୍ନୁ ସବୁଦି କିନ୍ଦ୍ରି କୁନ୍ଦ୍ରା କରିଟା ବାହାରୁଛୁଁ। ଏବେ ଯାଉଛୁଁ, କାଁ କାଣା ଖାଇ ପକାମୁ, ଭୋକ୍ କରୁଛେ ବହୁତ ଜୋର୍। ଆଉ ମୋର୍ ପୂଜା ସାମଗ୍ରୀଟା ରଖିଦେଇଛେ ସାର୍, ଆନି ଆସି। ଫାଇନାଲି ମୋର୍ ପୂଜା ସାମଗ୍ରୀ ବି ମିଲିଗଲା। ଆସ୍ନୁ, ଯାଉଛୁଁ, ପଲଉଛୁଁ। ଏବେ ବାହାରକେ ଯିମୁ, କିଛି ଖାଇଦେମୁ, ସକାଲୁ ନୁହେଁ ଖାଉଁ କିଛି ବି। ଡ୍ରାଇଭ୍ କରି କରି ଅଥା ଲାଗିଯାଇଥିଲା। ଆଉ ଏମାନେ ଦେଖୁଛ ଫଟୋ ହଉଛନ୍। ଆଉ ଆମେ ଏବେ ଯାଉ, ଯିମା ଏବେ କିଛି ଖାଇଦେମା, ଏଇଟା ଫେର୍ ରିଟର୍ନ କରବାର ଅଛି। ଚାଟ୍ ସେକ୍ସନ୍ ପହଞ୍ଚି ଗଲୁଣି, ଚାଟ୍ ଆଉ ଗୁପଚୁପ୍ ଅଛନ୍ ମାନେ ନା, ଆମେ ଚାଟ୍ ଖାଇମୁ। ଚାଟ୍ର ଅର୍ଡ଼ର ଦିଆହେଇଛେ ତିନିଟା, ଆଉ ଖାଇ ଖୁଆ କରି ଏବେ ବାହାରିମୁ। ସବେ ଖାଉଛନ୍, ଆଉ ମୁଇଁ ବି ଖାଇମି, ଚିନ୍ତା ନାଇଁ କର। ଏବେ ଖାଇ ଖୁଆ କରି ବାହାରିମୁ। ମନ୍ଦିର୍ ନୁ ବାହାରି ଗଲୁ, ଏଟା ଘରକେ ଯିମୁ ଏବେ। ଆଉ ବାଦଲ ବହୁତ୍ କରିଛେ, ପାନି ବର୍ଷିବାର ସମ୍ଭାବନା ବେଶୀ ଅଛେ। ଆଉ ବ୍ଲଗ୍ କେନ୍ତା ଲାଗଲା କହେବେ କମେଣ୍ଟ ସେକ୍ସନରେ। ଜୟ ମା ସମଲେଇ, ଆଉ ଗୁଟେ ନୂଆ ବ୍ଲଗ୍ରେ।